ସମସ୍ତଙ୍କୁ ମୋର୍ ଜୁହାର। ତ ଆଜି ମୁଇଁ ଗୁଟେ ଭ୍ଲଗ୍ଟେ ସେୟାର କରମି। ତ କିଛି ରେସିପି ବି ରହେବା, କିଛି କିଛି ଫ୍ୟାମିଲି ଟାଇମ୍ ବି ମୁଇଁ ଏଥିରେ ଇ ଭ୍ଲଗ୍ରେ ମୋର୍ ଦେଖାମି। ତ ଇ ଭିଡିଓଟା ପୁରୁଣା ଭିଡିଓ ଏ, କିନ୍ତୁ ମୁଇଁ ସେଟାକେ ଆଜି ପୋଷ୍ଟ କରୁଛେଁ। କାଁ ହେଲା ଯେ ଆଜି ପୋଷ୍ଟ କରୁଛେଁ, ମୁଇଁ ସେଟା ବି କହେମି। ତ ଇ ଜାନୁଆରୀ 19-20 ମୋର୍ ଭଞ୍ଜାର ବଡୁ ଥିଲା, ବ୍ରତ ଯେନ୍ଟାକି କହେସନ୍। ତ ସେ ତାର୍ ଯେନ୍ ଦିନ ଗୁଆ ବସ୍ଲା, ପହେଲା ଗୁଆ ନିମନ୍ତ୍ରଣ ମାମୁଁ ଘରକେ ଯାଏସି। ତ ଇଟା ଯେନ୍ ଦିନ ଗୁଆ ନିମନ୍ତ୍ରଣ ଆମର୍ ଘରକେ ଆସିଥିଲା, ସେ ଦିନର୍ ଭ୍ଲଗ୍ ଥିଲା। ତ ନାନୀ ଘର ସମସ୍ତେ ଆସବାର୍ ଥିଲା ବୋଲି ମୁଇଁ ଖାନା ବନଉଥିଲି। ତ ଖାନା କାଣା କାଣା ବନେଇଥିଲି, ସେଟା ବି ମୁଇଁ ମାନେ ରେସିପି ମାନେ ଇନୁ ଦେଖେଇ ଦେଇଛେଁ। ତ ସେମାନେ ଆସବାର୍ ପୂର୍ବରୁ ମୁଇଁ କିଛିଟା ପ୍ରିପାରେସନ୍ କରିଦେଇଥିଲି। ତ ଇଟା ଛୋଟ୍ ଚନା ଆଉ ଆଲୁ, ଇତାର୍ ଗୋଟେ ତରକାରୀଟେ ମୁଇଁ ବନେଇ ଦେଇଥିଲି, ସିମ୍ପଲ୍ ତରକାରୀଟେ। ତ ଇଟା ବି ବହୁତ ଟେଷ୍ଟି ଆଉ ବହୁତ ଭଲ୍ ବନସି। ଆଉ ଡିଟେଲ୍ ରେସିପି ମୁଇଁ ଇନୁ ଦେଖେଇଛେଁ, ଯେନ୍ ମାନଙ୍କୁ ଭଲ୍ ଲାଗଲା ସେଟା ବି ମତେ ଜଣାବେ। ତ ଦେଖୁନ୍, ତରକାରୀଟା ମୋର୍ କେତେ ୟମ୍ମି ବନିଛେ ଆଉ ବହୁତ ୟମ୍ମି ଦିଶୁଛେ ବି ଆଉ ଟେଷ୍ଟରେ ବି ବହୁତ ବଢ଼ିଆ ବନିଥିଲା। ତ ଏଇଟା ସେମାନେ ଆଇବାର ପୂର୍ବରୁ ମୋର୍ ତରକାରୀଟା ରେଡି ହେଇଯାଇଥିଲା। ଆଉ ଇତାର୍ ପରେ ଗୋଟେ ମିଠା ଆଇଟମ୍ ମୁଇଁ ବନାମି। ତ ମିଠା ଲାଗି ମୁଇଁ ଇନୁ ଟିକେ ସିମେଇ ଖିରି ବନଉଛେଁ। ତ ସିମେଇକେ ପହେଲା ଟିକେ ହାଲକା ତେଲରେ ମୁଇଁ ମାନେ ଭାଜି ଦେଇଥିଲି ଟିକେ ଗୋଲ୍ଡେନ୍ କଲର୍ ଆସବାର୍ ତକ୍। ଆଉ ସେଟାକେ ଅଲଗେଇ କରି ଟିକେ ଡ୍ରାଏ ଫ୍ରୁଟ୍ସ ବି ମୁଇଁ ନେଇକରି ଇନୁ ଭାଜି ଦେଇଛେଁ। ଆଉ ସାଇଡ଼୍ରେ ଗୋଟେ ଡେକ୍ଚିରେ ମୁଇଁ ଇନୁ ପହେଲା ଗୁରସ୍ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଗୁରସ୍ଟା ଫୁଟଲା ପରେ ଯେନ୍ ସିମେଇ ଆଉ ଡ୍ରାଏ ଫ୍ରୁଟ୍ସ ମୁଇଁ ରଖିଥିଲି ଆଗରୁ ଭାଜି କରି, ସେଟାକେ ଇନୁ ମୁଇଁ ଟିକେ ଫୁଟେଇ ଦେମି। ଆଉ ଉପରୁ ଟିକେ ଇଲାଇଚି ପକେଇ ଦଉଛେଁ ମୁଇଁ, ଆଉ ଟିକେ ବାକି କେଶର ବି ଏଡ୍ କରିଛେଁ, ଆଉ ଯେତ୍କି ଦରକାର ହିସାବରେ ଚିନି ମୁଇଁ ଇନୁ ପକେଇଦେମି। ଆଉ ଏଇଟା ଫୁଟି ଗଲା ପରେ ଏଟାକେ ଢାପି କରି ମୁଇଁ ସାଇଡ଼୍ରେ ରଖିଦେମି। ତାପରେ ଏତ୍କି ବନଲା ପରେ ଏଇଟା ଆସି ଯାଇଥିଲେ ନାନୀ ଘରେ ସମସ୍ତେ, ତାଙ୍କର୍ ଶାଶ୍ ଶଶୁର୍ ମାନେ ମା ବାପା କାକା ଖୁଡ଼ି ସମସ୍ତେ ଆସିଥିଲେ। ତ ପହେଲା ସମସ୍ତଙ୍କୁ ମୁଡ଼ିଆ ମାରିକରି ସମସ୍ତଙ୍କନୁ ଜୁହାର ଭେଟ୍ ହେଲି ମୁଇଁ, ସମସ୍ତେ ଜୁହାର ଭେଟ୍ ହେଲୁ। ତାପରେ ଏଇଟା ଦେଖୁନ୍, ମା ଆସୁଛନ୍ ଆଉ ସାଇଡ଼୍ରେ ଆଡ଼େ ଖୁଡ଼ି ବି ଅଛନ୍। ତ ସମସ୍ତଙ୍କୁ ମୁଇଁ ଇନୁ ମୁଡ଼ିଆ ମାରଲି, ମା ଇନୁ ସମସ୍ତଙ୍କୁ ଗୋଡ଼ ଧୋଇଥିଲେ। ଆଉ ଗୋଡ଼ ଧୋଇଲା ପରେ ଏଇଟା ଦେଖୁନ୍, ମାନେ ପୁରା ଫ୍ୟାମିଲିରେ ସମସ୍ତେ ଯେତ୍କି ଥିଲେ, ଏଇଟା ନାନୀ, ମାନେ ଚିରାଗର ଖୁଡ଼ି ଲାଗବେ ଏଇଟା। ତ ଏଇ ନାନୀ ସମସ୍ତଙ୍କର ଗୋଡ଼ ଧୋଇଲା ପରେ ଇନୁ ସମସ୍ତେ ବସିକରି ଟିକେ ଗପସପ୍ ବି କରିଥିଲେ। ଆଉ ମୁଇଁ ସମସ୍ତଙ୍କର ଲାଗି ସିଆଡ଼େ ଚା ନାସ୍ତାର ମାନେ ଆୟୋଜନ କରିଥିଲି। ତ ଇନୁ ସମସ୍ତେ ବସିଥିଲେ। ଇଟା ବାପା, କାକା, ଇଆଡ଼େ ବୁଇ, ଇଆଡ଼େ ମା, ଖୁଡ଼ି ସମସ୍ତେ। ନାନୀ ଇଆଡ଼େ ମିଠା ଆଉ କାର୍ଡର ଗୁଆର ସବୁ ମାନେ ଥାଲିରେ ଏଇଟା ବାହାର କରୁଥିଲେ ଗୁଆ ଦେବାର୍ ଲାଗି। ଆଉ ସମସ୍ତେ ମାନେ ଆଗକେ ବଡୁଟେ ଅଛେ, କେନ୍ତା କାଣା ହେବା, କାଣା ସବୁ ଜିନିଷ୍ କଥାବାର୍ତ୍ତା ଡିସ୍କସନ୍ ଚାଲିଥିଲା। ଏଇଟା ଦେଖୁନ୍, ଫାଇନାଲି ଯେତେବେଲେ କାର୍ଡ ଆଉ ଗୁଆ ସବୁ ଧରଉଥିଲେ, ସେ ଟାଇମ୍ର ଭିଡିଓଟେ ବି ମୁଇଁ ଇନୁ ଦେଖେଇଛେଁ। ଆଉ ଇଆଡ଼େ ଖୁଡ଼ି ଶଙ୍ଖ ଫୁକୁଥିଲେ, ଯେହେତୁ ଗୋଟେ ଶୁଭ ଟାଇମ୍ ଏ, ତ ଦୀପ ଜଲେଇକରି, କାର୍ଡ ଗୁଆ ଦେଇକରି, ଚାଉଲ୍ ବନ୍ଦେଇକରି ଏଇଟା ସବୁ କରାହେଇଥିଲା ଆମର୍। ତ ଇନୁ ଦେଖିପାରୁଥିବେ, ସବୁ ଯେତ୍କି ଘରର୍ ବଡ଼ମାନେ ସମସ୍ତେ ଇନୁ ଥିଲେ। ତ ଏଇଟା ହେଇଗଲା। ତାପରେ ମୁଇଁ ଚାଲଲି ଆଡ଼େ ମୋର୍, ଦେଖୁନ୍, ଇନୁ ମୁଇଁ ଚାହା ଟିକେ ବସଉଛେଁ। ତ ଚାହାରେ ଇନୁ ମୁଇଁ ଟିକେ ତେଜ୍ ପତର୍ ଆଉ ମାନେ ଚାହା ପତ୍ତି ଏତ୍କି ପକେଇ ଦେଇକରି ଭଲସେ ଏଟାକେ ମୁଇଁ ଟିକେ ମାନେ ମିଶେଇଦେଲି। ଆଉ ଏଆଡ଼େ ସାଇଡ଼୍ରେ ମୁଇଁ ଅଦା ନେଇଛେଁ, ଇଲାଇଚି ଚାରିଟା ନେଇଛେଁ ଆଉ ଲବଙ୍ଗ ଚାରିଟା ନେଇଛେଁ। ଏଟାକେ ଭଲସେ କୁଟିକରି ଗୁରସ୍ଟା ଫୁଟଲା ପରେ ଏଟା ପକାବାର ଅଛେ। ତ ଏଟାକେ ପକେଇକରି ମୁଇଁ ଏଟାକେ ଫୁଟବାର୍ ଲାଗି ଛାଡ଼ିଛେଁ। ଆଉ ଦରକାର ହିସାବେ ଯେତ୍କି ଦରକାର ସେତ୍କି ଚିନି ମୁଇଁ ଏଡ୍ କରିକରି ଏଟାକେ ଫୁଟବାର୍ ଲାଗି ଛାଡ଼ିଦେଲି। ଆଉ ଇଆଡ଼େ ସାଇଡ଼୍ରେ ମୁଇଁ ନାସ୍ତା ବି ବାଢ଼ି ଦେଇଥିଲି ସମସ୍ତଙ୍କର୍ ଲାଗି, ଏଟା ଦେଖୁନ୍। ତାପରେ ମୁଇଁ ଜଣ ଜଣକୁ ନେଇକରି ଇନୁ ନାସ୍ତା ଦେମି। ତ ସିଆଡ଼େ ଚାହାଟା ବି ଫୁଟୁଛେ। ଚାହାଟା ଯେତ୍କି ଟାଇମ୍ ଫୁଟବା ହେତ୍କି ତାର୍ ଟେଷ୍ଟ ଭଲ୍ ଆଏସି। ଆଉ ହେନ୍ତି ବି ଥଣ୍ଡା ଦିନେ ମସଲା ଚାର ପିଇବାର ମଜା ହିଁ ଗୋଟେ ଅଲଗା ଏ। ତ ଇନୁ ପହଲା ମୁଇଁ ବଡ଼ମାନଙ୍କୁ ନାସ୍ତା ଦେଲି। ଆଉ ଇଟା ମାନେ ମିଠା, ଆଜକାଲି ତ ସମସ୍ତେ ମିଠା ଖାଇବାର୍ ବି ନାଇଁ, ମାନେ ଡାଇବେଟିସ୍ ପ୍ରୋବ୍ଲେମ୍ ରହୁଛେ। ତ ମୁଇଁ ଖିରି ବି ବନେଇଥିଲି, ରଖିଥିଲି, ତ ସେଇଟା ମା ପଚରିକରି ସମସ୍ତଙ୍କୁ ଦଉଛନ୍ ଟିକେ ଟିକେ। କେଶର ବାଲା ଖିରି ମୁଇଁ ବନେଇଥିଲି। ଆଉ ତାପରେ ଇତାର୍ ପରେ ଅଧା ତ ମୁଇଁ ରେସିପି ଦେଖେଇ ସାଇଲିନ ମୁଇଁ କାଣା ବନେଇଥିଲି, ଆଉ ଆହୁରି ଅଧା କିଛି ଜିନିଷ୍ ବାକି ଅଛେ ବନାବାର୍, ତ ସେଟା ବି ମୁଇଁ ଦେଖାମି ଇନୁ। ଚାଲୁନ୍ ଯିମା ଦେଖମା। ତ ହେତ୍କି ବେଲ୍ ତକ୍ ଇଆଡ଼େ ସମସ୍ତେ ବସିକରି ଗପସପ୍ କରୁଛନ୍ ବଡ଼ମାନେ, ମୁଇଁ ଚାଲଲି ଫିର୍ କିଚେନ୍‌କେ। ତ ନେକ୍ସଟ ମୁଇଁ ବନଉଛେ ଚିଲି ପନିର୍, ଆଉ ଚିଲି ପନିର୍ ବନାବାରେ ମୋର୍ ହଜବେଣ୍ଡ ମୋର୍ ପୁରା ହେଲ୍ପ କରିଥିଲେ। ଇନଫ୍ୟାକ୍ଟ ବେଶୀ କରି ତ ସେ ହିଁ କରିଥିଲେ ସବୁ, ଯେହେତୁ ଚିଲି ଆଇଟମଟା ସେ ବେଷ୍ଟ ବନାସନ୍। ତ ପହଲା ପନିର୍‌କେ କର୍ନଫ୍ଲାୱାରରେ ଡ୍ରାଏ କୋଟ୍ କରି କରି ଇଟାକେ ପନିର୍‌କେ ମାନେ ଛାନି ଦିଆ ହଉଛେ ଟିକେ, ମାନେ ଲାଇଟ୍ ଗୋଲ୍ଡେନ୍ କଲର୍ ଆସବାର୍ ତକ୍। ଆଉ ସବୁ ପନିର୍‌କେ ଛାନି କରି କାଢ଼ିଦେଲା ପରେ କଡ଼େଇରେ ଟିକେ ତେଲ୍ ଗରମ ହେଲା ପରେ ଇନୁ ନିଆ ହେଇଛେ ମେସିଙ୍ଗା ପତର୍। ଆଉ ମେସିଙ୍ଗା ପତର୍ ପରେ ତାପରେ ଏଇଟା ଯେନ୍ କଟା ହେଇଥିଲା ଲେସୁନ୍, ଯେହେତୁ ପନିରର କ୍ୱାଣ୍ଟିଟି ଟିକେ ଅଧିକା ଅଛି ଆଜି, ଲେସୁନ୍ ବି ଅଧିକା ଆଡ଼୍ କରାହେଇଛେ, ବିକଜ୍ ଯେତ୍କି ଅଧିକା ଲେସୁନ୍ ଦିଆଯିବ, ଚିଲିର ମାନେ ଫ୍ଲେଭର ହେତ୍କି ଭଲ୍ ଆସ୍ବା, ଟେଷ୍ଟ। ଆଉ ତାପରେ ପିଆଜକେ ଏଇଟା ଟିକେ ବଡ଼ ବଡ଼ ପିସ୍ କଟା ହେଇଥିଲା ଯେନ୍ ପିଆଜ, ଆଉ ଉପରୁ ଇନୁ ନୁନ୍ ପକେଇ ଦିଆହେଲା, ଆଉ ଏଟାକେ ହାଲକା ଭାଜି ଦେଇକରି ତାପରେ କ୍ୟାପ୍ସିକମ୍ ଯେନ୍ କଟା ହେଇଥିଲା, କ୍ୟାପ୍ସିକମ୍ ଇନୁ ଆଡ଼୍ କରାହେଇଛେ। ଆଉ ଏଟାକେ ବହୁତ ବେଶୀ ଭାଜବାର୍ ନାଇଁନ, ହାଲକା ଟିକେ ଖାଲି ମାନେ ତାର୍ କଲର୍ ଚେଞ୍ଜ ହେବା ତକ୍, ଟିକେ ପିଆଜ ମାନେ ଟ୍ରାନ୍ସଲୁସେଣ୍ଟ ହେବା ତକ୍ ଭାଜବାର୍ ଅଛେ। ଆଉ ଉପରୁ ଇନୁ ସୋୟା ସସ୍, ଚିଲି ସସ୍ ପକେଇକରି ତାପରେ ଇନୁ ଟମାଟୋ ସସ୍ ଆଉ ଇତାର୍ ମେନ୍ ଫ୍ଲେଭର ଆଡ଼୍ କରବାର୍ ଲାଗି ଇନୁ ଆଡ଼୍ କରାହେଇଛେ ସେଜୱାନ ଚଟନି, ଚିଙ୍ଗସର ଯେନ୍ ସେଜୱାନ ଚଟନି ଆଏସି। ଦେଖୁନ୍, ତାପରେ ଟିକେ ହାଲକା ପାଏନ୍ ଦେଇକରି ଇନୁ ଦେଖୁନ୍, ସସ୍‌ଟା କେତେ ସୁନ୍ଦର ବନିଛେ। ଆଉ ଟେଷ୍ଟରେ ବି ଏଇଟା ବହୁତ ହି ମାନେ ବଢ଼ିଆ ଥିଲା। ତ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଆଜିର୍ ମୋର୍ ଇ ଭ୍ଲଗ୍‌ରେ ମୁଇଁ ରେସିପି ମାନେ ସବୁ ସେୟାର କରିଛେଁ, ତ କେନ୍ଟା ଭଲ୍ ଲାଗଲା ମତେ କମେଣ୍ଟରେ ଜରୁର ଜଣାବେ। ସସ୍‌ଟା ହେଲା ପରେ ଇନୁ ପନିର୍ ଯେନ୍ ଛାନିକି ରଖା ହେଇଥିଲା, ହେଟାକେ ଆଡ଼୍ କରିଦେଇକରି ଟିକେ ବାଗି ଏଟାକେ ସବୁକେ ମିକ୍ସ କରି ଦିଆହେଲା। ଆଉ ତାପରେ ଏଟାକେ ମିକ୍ସ କରିଦେଇକରି ଏଟାକେ ମାନେ ଢାପିକରି ରଖିଦେଲି ସାଇଡ଼୍‌ରେ, ଖାଇଲା ବେଲେ ଗରମ ଗରମ ବାଢ଼ବାର୍ ଲାଗି। ଆଉ ତାପରେ ଇନୁ ଇଆଡ଼େ ଦେଖୁନ୍, ଦେଖିପାରୁଥିବେ ଟିଭି ଚାଲୁଛେ ଆଉ ଟିଭିରେ ନାଚ୍ ଗୀତ୍ ଚାଲିଛେ। ମାନେ ଏଇଟା ଥିଲା ଆକ୍ଚୁଆଲି ଆମର ବିହାର ମାନେ ଚାଲିଥିଲା ଟିଭିରେ, ଦେଖୁଥିଲେ ସମସ୍ତେ। ଇଆଡ଼େ ମୁଇଁ ଯେନ୍ ଦେଖେଇଛେଁ, ଏଇଟା ଦୁଇଟା ଆଣ୍ଟି, ମାର ସାଙ୍ଗ ଆଉ ମାନେ ଆଉ ଗୋଟେ ତାଙ୍କ ଆଣ୍ଟିର ନାନୀ। ତ ଦୁଇ ଆଣ୍ଟି ବି ଆସିଥିଲେ ସମସ୍ତଙ୍କୁ ଭେଟବାର୍ ଲାଗି। ଆଉ ଇଆଡ଼େ ନାନୀ ଆଉ ମୁଇଁ ମିଶିକରି ଆମେ ଇନୁ ରୁଟି ବନଉଥିଲୁ। ନାନୀ ଆସିଥିଲେ ମତେ ଟିକେ ହେଲ୍ପ କରବାର୍ ଲାଗି ରୁଟି ବନାବାର୍ ଥି। ତ ରୁଟି ବନାଲୁ ହେନୁ ଆମେ, ଆଉ ତାପରେ ଅଧା ହେଲା ପରେ ଜଣ୍ ଜଣ୍ କରି ଖାନା ପିନା ବି ସିଆଡ଼େ ଷ୍ଟାର୍ଟ ହେଇଯାଇଥିଲା। ତ ଇନୁ ଦେଖୁନ୍, ସମସ୍ତେ ଆମର୍ ବିହାର ମାନେ ସିଡ଼ିଟା ଦେଖିକରି ଏନ୍ଜୟ କରୁଥିଲେ। ଆଉ ବରାତ୍ର ଭିଡ଼ିଓ, କିଏ କେନ୍ତା ନାଚୁଥିଲେ, କାଣା, କିଏ କିଏ ଯାଇଥିଲେ, କିଏ କାଣା କଲେ, ସବୁ ଜିନିଷ୍‌ର ଡିସ୍କସନ୍ ଚାଲିଥିଲା ସେନୁ। ଆକ୍ଚୁଆଲି ବଡୁ ତ 20 ତାରିଖରୁ ସରଲାନ, ବଟ୍ ମୁଇଁ କିଛି ପୋଷ୍ଟ ଆଜି ତକ୍ ନାଇଁ କରିପାରିଥାଇ, ବିକଜ୍ ଟିକେ ମୋର୍ ଦେହେ ଖରାପ ହେଇଯାଇଥିଲା। ଆଉ ମୋର୍ ମାନେ ଆଜି ଏବେ ବି ମୋର୍ ଆବାଜଟା, ତଣ୍ଟିଟା ମୋର୍ ପୁରା ଭଲ୍ ନାଇଁନ, ଫିର୍ ବି ଭାବଲି ଆଜି ମୁଇଁ ଗୋଟେ ଭିଡ଼ିଓ ପୋଷ୍ଟ କରସି। ତ ମୁଇଁ ଆଶା କରୁଛେଁ ଆପଣମାନଙ୍କର ମାନେ ସପୋର୍ଟ ମାନେ ମୋର୍ ସାଙ୍ଗେ ନିଶ୍ଚୟ ରହେବା, ଆପଣମାନେ ମୋର୍ ସିଚୁଏସନ୍‌କେ ବୁଝିପାରବେ। ଆଉ ଯେନ୍ତା ସବୁବେଲେ ମୋର୍ ସପୋର୍ଟ ଦେଇଛନ୍, ମୋର୍ ଭିଡ଼ିଓ ମାନଙ୍କୁ ମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଛନ୍ ମୋର୍ ଚ୍ୟାନେଲ୍‌କେ, ହେନ୍ତା ଆଗକେ ବି ସବୁବେଲେ ମୋର୍ ସାଥ୍ ଦଉଥିବେ। ଆଉ ମୁଇଁ ସମସ୍ତଙ୍କର୍ ଲାଗି ନୂଆ ନୂଆ ଭିଡ଼ିଓ ମାନେ ଯେତ୍କି ବି ଆମର୍ ଫ୍ୟାମିଲି ଫଙ୍କସନ୍, ସବୁ ଜିନିଷ୍‌ର, ମୋର୍ ଲାଇଫଷ୍ଟାଇଲ୍‌ର ଭ୍ଲଗ୍, ରେସିପି ମାନେ ହେଲା, ସବୁ ଜିନିଷ୍ ଆପଣମାନଙ୍କର୍ ଲାଗି ନେଇକରି ଆସ୍ମି। ତ ସମସ୍ତେ ଡିନର୍ କଲେ ଆଉ ଡିନର୍ କରି ସାରିଲା ପରେ ଫେର୍ ଯିବାର୍ ଲାଗି ବାହାରି ପଡ଼ିଥିଲେ ତାକର୍ ଘରକେ ରିଟର୍ନ। ତ ଆଜି ମୁଇଁ ଇଟା ଗୁଆ ନିମନ୍ତ୍ରଣ ଦିନର୍ ଭ୍ଲଗ୍‌ଟା ସେୟାର କଲି। ତାପରେ ଫେର୍ ବଡୁ ଦିନର୍ ବି ବହୁତ ବେଶୀ ତ ମାନେ ମୁଇଁ ପୁରା ଡିଟେଲ୍ ସେୟାର କରି ନାଇଁ ପାରି, ଯେହେତୁ ମୁଇଁ ମାଇଁ ଏ ଆଉ ମାମୁଁ ମାଇଁର ବଡୁରେ ମେନ୍ କାମ୍ ଥିସି। ତ ଫେର୍ ବି ଯେତ୍କି ଅଛେ ମୁଇଁ ନିଶ୍ଚୟ ସେୟାର କରମି ଭ୍ଲଗ୍‌ଟା। ତ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଆଜିର ଇ ଭିଡ଼ିଓଟା ଭଲ୍ ଲାଗିଥିବା। ଯେନ୍‌ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରବେ ଆଉ ଭିଡ଼ିଓଟା ଲାଇକ୍ କରିଦେବେ।